ଜୁହାର, ଜୟ ମା ସମଲେଇ। ଆଉ ମୁଇଁ କିଛି ଗୁଟେ ଚୁଟକିଲା କହବାର୍ ଲାଗି ଚାହୁଁଛେଁ, ଆପଣମାନେ ଶୁନବେ ଆଉ ଏନ୍ଜୟ କରିବେ। ଆଉ ପହେଲା ଚୁଟକିଲା ମୁଇଁ କହୁଛେଁ, ଗୁଟେ ନୂଆ ବହୁଟେ ପହେଲା ହେଇକରି ବିହା ହେଇକରି ଆସିଥିଲା। ସେ କିଛି ବେଲେ କିଛି କାମ୍ କୁମି କିଛି ନି ଜାନୁଥେଁ। ବେଲେ ତାର୍ ଶାଶୁ ମା ଆଉ ତାର୍ ଆଇ ଶାଶୁ ମିଶିକରି ସବୁ କାମ୍ କରିଦିଅନ୍। ତାକେ କିଛି ବି, କିଛି ଗୁଟେ କର୍ମି ବଏଲେ ବି କିଛି କାମ୍ ଟିକେ କରି ବି ନି ଦିଅନ୍। ବେଲେ ଦିନେ କେତେ ଅନୁରୋଧ କଲା, କାନ୍ଦଲା କେତେ ଟିକେ, ତୁମେ ସବୁ କାମ୍ ମୋର୍ କରିଦଉଛ ଆଉ ମତେ ଟିକେ ସୁଯୋଗ ନି ଦେବାର୍ କାମ୍ କରବାର୍ ଲାଗି। ମୋର୍ ବିହା ଏଦେ ବର୍ଷେ ହେଲାନ, ଆଉ ମତେ କିଛି ଗୁଟେ କାମ୍ ନି କରିଦେବାର୍, ଆଉ ମୁଇଁ ଆଜକା ସବୁ କାମ୍ କର୍ମି ବଏଲା। ବଏଲେ ସେମାନେ ତୁଇ ଜାନ୍ସୁ କେଁ, ତୁଇ ପାରସୁ କେଁ ଯେ କରବୁ ବଏଲେ। ଆଉ ସେମାନେ ଶୁଇଲେ। ତାପରେ ଇମାନେ ଶୁଇଛନ୍ ବେଲେ, ଇମାନେ ତ ଚେତିଲେ କିଛି କାମ୍ କରି ନି ଦିଅନ୍, ବେଲେ ମୁଇଁ ଇମାନେ ଶୁଇଛନ୍ ବେଲେ ଯାଏସିଁ ଆଉ କିଛି କାମ୍ କରସିଁ ବଏଲା। ଆଉ ମଇଦାନେ ଗଲା ଆଉ ବିରିର ବରା ବନାସିଁ ବଏଲା। ବିରିର ବରା ବନାସିଁ ବଏଲା, ତାରେ ବିରିକେ ଫୁଲାଲା। ତାପରେ କାଣା କଲା କି ସେଟାକେ ଚୋପା ସାଙ୍ଗେ, ଚୋପା ଧୁଇ ନି ଜାନୁଥେଁ ବେଲେ ଚୋପା ସାଙ୍ଗେ ସେ ସେଟାକେ ଧୁଇଦେଲା। ଆଉ ସେ ଚୋପା ସାଙ୍ଗେ ଧୁଇଦେଲା ଆଉ ଗ୍ରାଇଣ୍ଡିଙ୍ଗ କରିଦେଲା ଆଉ ହେନ୍ତି ତାମାନେ ବନେଇଦେଲା ସେ ବିରି ବରା। ଆଉ ଖାଏବାର୍କେ ଦେଲା ସମକୁ। ତାପରେ ସୋଜ୍କେ ସଭେ ଠଗଲେ ତାହାକେ, ହଁ, ଭଲ୍ ଲାଗୁଛେ, ଭଲ୍ ଲାଗୁଛେ ବଲି କରି। ତାପରେ ତାର୍ ସ୍ୱାମୀ ଦେବତାକେ ଦେଲା ଖାଏବାର୍ ଲାଗି। ବେଲେ ତାର୍ ସ୍ୱାମୀ ଦେବତା ବଏଲେ ଯେ, ହଁ, ଭଲ୍ ତ ଲାଗୁଛେ ଯେ, ଟିକେ କଲା କେନ୍ତା ଦିଶୁଛେ, କଲା ରଙ୍ଗ କେନ୍ତା ଦିଶୁଛେ, ଇଟା ଗୁଟେ ଅଲଗା ଭେରାଇଟିର ବିରି ବରା ଏ କେଁ? ଆଉ ମୁଇଁ ତ ଯେତେ ବି ଖାଇଛେଁ, ସବୁ ଟିକେ ଧୋବ୍ ବାଇ ଦିଶସି, ଆଉ ଧୋବ୍ ରଙ୍ଗରଟା, ଇଟା ଟିକେ ଅଲଗା ଭେରାଇଟିର ହେଇଥିବା ଆଉ କେଁ? ଏନ୍ତା ବୋଲିକି ତାରେ କହିଲେ। ହଁ, ଚଲେଇ ଚୁଲା ଦେମା, କେନ୍ କମ୍ପିଟିସନ୍ କି କେନ୍କେ ଗୁଟେ ନେବାର୍ ଥିଲେ ତ ଅସୁବିଧା ହେଇଥିତା, ଇଟା ତ ଘରେ ଖାଏବାର୍ଟା ଆଉ କେଁ, ଚଲେଇ ଦେଲେ ହେଲା ଆଉ କେଁ। କେନ୍କେ ପ୍ରଦର୍ଶନୀକେ ନେଲେ ସେନୁ କିଛି ଅସୁବିଧା ହେଇଥିତା ବୋଲିକରି କହିଲେ। ତାପରେ 2 ନମ୍ବର୍ ଚୁଟକିଲା। 2 ନମ୍ବର୍ ଚୁଟକିଲା। ହଁ, ଗୁଟେ ଘରେ କିନି ଚାର୍ ପାଞ୍ଚଟା ତାମାନେ ଛୁଆ ଥିଲେ ଯେ ସେ ଛୁଆମାନଙ୍କର୍ ମା ତାମାନେ ମଇଦାନେ ଶୁଇଲା। ଖରା ମାସର୍ ଦିନେ 5 ବଜେ ଉଠଲା। 5 ବଜେ ଉଠଲା ବେଲ୍କେ ଦେଖଲା ଯେ ସବୁ ରନ୍ଧା ଘରର୍ ଜିନିଷ୍ ଇଆଡ଼୍ ସିଆଡ଼୍ ହେଇଛେ, ବିଖରା ହେଇଛେ। ବେଲେ ପଚରାଲା, କିଏ ଏନ୍ତା ସବୁ କରିଛେ ବଏଲା। ଛୁଆମାନେ ବଏଲେ, ମୋର୍ ବାପା କରିଛନ୍। ସେ ଛୁଆମାନଙ୍କର୍ ବାପାକେ ଗେଲ୍ ଦେଲା ସେ ଛୁଆମାନଙ୍କର୍ ମା, ତୁମେ କାଏଁ ହେଲେ ଏନ୍ତା ସବୁ କରିଛ, ରନ୍ଧାରକେ ବିଛରା ବୁଛରି କରିଛ, ଏନ୍ତା କରିଛ, ସେନ୍ତା କରିଛ, ସଫା ନି କରି, ମୁଇଁ ସଫା କରିକି ସବୁ ଶୁଇଥିଲି। ତାପରେ ସେ ବଏଲେ ଯେ, ଜାନିଛ ତ ହୋ, ବୁଛରା ଚରାବାର୍ କଥା, ଆଉ ଚାର୍ଟା ବୁଛରାକେ ଚରାବାର୍ଟା କେତେ କଷ୍ଟ୍ ଯେ ତୁମେ ଜାନିଛ ତ? କିଏ ବୋଲୁଛେ ସରବତ୍ ପିଇମି ଏଡ଼େ ବଡ଼୍ ମଇଦାନ୍, କିଏ ବୋଲୁଛେ ଚାହା ପିଇମି, କିଏ ବୋଲୁଛେ କାଣା ପିଇମି। ବେଲେ ସବୁ କଲା ବେଲ୍କେ ଏନ୍ତା ନି ହେବା କେଁ ବୋଲିକରି କହିଲେ। ତାପରେ 3 ନମ୍ବର୍ ଚୁଟକିଲା। ହଁ, ଗୁଟେ ଭୁଆସେନ୍ଟେ କିନି ଏନ୍ତା ତାମାନେ ଖାଲି ପୂଜା ପାଠ୍ କରୁଥିଲା, ପୁରାଣ୍ ପଢୁଥିଲା, ଆଉ କିନି ଏନ୍ତା ମୋବାଇଲ୍ ମୁବାଇଲ୍ ଟିକେ ଧରବାର୍ ଲାଗି ମନ୍ ନି କରିଥି କି ହେନ୍ତା ମନ୍ ନି କରୁଥି। ସେ ବେଲେ ସେ ଅଜବ୍ ପ୍ରକାରର୍ ଏ, ଯେନ୍ଟା ମନ୍ କରିଥିସି ସେ ଗୁଟେ ଜିନିଷ୍କେ ଖାଲି ମନ୍ କରସି କେତେ ଦିନର୍ ଲାଗି। ପହେଲା ଆଏଲା ବେଲେ କିନି ଯେତେବେଲେ ସେ ଭୁଆସେନ୍ ବିହା ହେଇକରି ଆଏଲା, ପହେଲା ସେ ଇଟାକେ ମନ୍ କରି ଟିଭି ଦେଖେ ଖାଲି। ଏତେ ଟିଭି ଦେଖେ, ଏତେ ଟିଭି ଦେଖେ ଯେ ତାପରେ ତାହାକେ ଟିଭି ବେରି ବୋଲିକରି ନାଁ ଦେଇଥିଲେ ତାର୍ ଏଇ ଶାଶ୍। ତାପରେ 2 ନମ୍ବର୍ରେ ତାପରେ ସେ ଖାଲି ଏନ୍ତା ଛୁଆମାନଙ୍କୁ ଭଲ୍ ପାଏବା, ଏନ୍ତା ପଡ଼ାର୍ ସବୁ ଛୁଆକେ ଗଦାବା, ସେ ଛୁଆମାନଙ୍କୁ ମିକ୍ସଚର୍ ବିସ୍କୁଟ୍ ଦେବା, ଏନ୍ତା କରବା, ସେନ୍ତା କରବା। ସେଟା ବେଶୀ ପରିମାଣରେ ହେଇ ବସ୍ଲା, ଘରର୍ ସବୁ ସରି ବସ୍ଲା, ବିସ୍କୁଟ୍ ମିକ୍ସଚର୍ 2 ଦିନ୍ କଲା। ତାହେଲେ ସେଥିରେ ବି ତାହାକେ ଟିକେ ଗେଲ୍ ଦେଲେ ସଭେ ଆଉ ତାର୍ ଛୁଆ ବେରି ବୋଲି ନାଁ ଦେଲେ। ତାପରେ 3 ନମ୍ବର୍ରେ ଯେ ପୁରାଣ୍ ପଢ଼୍ଲା ଖାଲି, ଏତେ ପୁରାଣ୍ ପଢ଼୍ଲା, ଏତେ ପୁରାଣ୍ ପଢ଼୍ଲା, ବେଲେ ଦିନ୍ ରାଏତ୍ ପୁରା ଏନ୍ତା ପଢ଼୍ବା ସବୁବେଲେ। ବେଲେ ସେଟା ବି ଗେଲ୍ ଦେଲେ, ସବୁବେଲେ ତାମାନେ ପୁରାଣ୍ ପଢ଼୍ବାଟା ଭଲ୍ ନାଇଁ ସେ। ତାପରେ 4 ନମ୍ବର୍ରେ ଯେ ଖାଲି ଫୁଲ୍ ତୁଲସି ବେଲପତର୍ ତୁଲବା, ଏତେ ଫୁଲ୍ ତୁଲସି ବେଲପତର୍ ତୁଲବା ଯେ ତାରେ ଗୁଟେ ଫୁଲ୍ ବି ରଖି ନି ଦିଏ ଗଛେ। ପଡ଼ାର୍ ବି କାହାରିର୍ ଗଛେ ଗୁଟେ ଫୁଲ୍ ରଖି ନି ଦିଏ, ସବୁକେ ତୁଲି ଆନବା ଆଉ ମାଲ୍ ଗୁନ୍ଥି କରି ପିନ୍ଧାବା। ବେଲେ ସେଟା ବି କହେଲେ, ତୁଇ କାଏଁ ସବୁ ଫୁଲ୍ ତୁଲୁଛୁ ବୋଲିକରି। ବେଶୀ ପରିମାଣରେ ହେଇଗଲେ ଜାଣା ହେଲେ ବି କହେସନ୍। ତାପରେ 5 ନମ୍ବରରେ ତାପରେ କାଣା କଲା କି ସେ, ହଁ, ତାପରେ 5 ନମ୍ବରରେ ତାହାକେ ଭାବିଲେ ଯେ ଇ ତ ସବୁକେ ଏନ୍ତା ଏନ୍ତା କଲା, ଆଉ ଇତାର୍ ଲାଗି ଗୁଟେ ମୋବାଇଲ୍ ଆନି ଦଉଁ ଯେ ସବୁ କଥାକେ ତାମାନେ କମ୍ ହେଇ ବସ୍ବା ତାର୍। ଆଉ ହଁ, ତାରେ ଫେର୍ ମଝାରେ ଗଛ୍ ଜଗାବାର୍ ଲାଗି କହିଥିଲେ। ଗଛ୍ ବି ଏତେ ପରିମାଣରେ ଜଗାଲା, ଏତେ ପରିମାଣରେ ଜଗାଲା ଯେ କହନି, ସବୁଆଡ଼େ ପୁରା ପେକ୍ କରିଦେଲା। ତାପରେ ତାହାକେ ଗୁଟେ ମୋବାଇଲ୍ଟେ ଆନିଦେଲେ। ତାର୍ ସ୍ୱାମୀ ଦେବତା ବୋଇଲେ ଯେ ମୋବାଇଲ୍ଟେ ଆନିଦେଲି, ଆଉ ଇ ମୋବାଇଲ୍ ଏଥର ଚଲାବ, ଇ ସବୁ କଥା ଭୁଲବ ଧୀରେ ଧୀରେ କରି, ଯାହା ଯାହା ତାମାନେ ଥିଲା ଆଘର୍ ପ୍ରକୃତି ମାନେ ବୋଇଲେ ଯେ ହଁ ବଏଲା। ତାରେ ମୋବାଇଲ୍ଟେ ଆନିଦେଲେ। ନେଇ, ନେଇ, ପହେଲା ନେଇ ବଏଲା ସିଏ, ସେ ଭୁଆସେନ୍ ନି ବଏଲା ପହେଲା। ସେ ବଏଲା ଯେ ନେଇ, ଆଉ ଭକୁଆ ସକୁଆ ମାନେ ମୋବାଇଲ୍ ଧରସନ୍, ଆଉ ମୁଇଁ ମୋବାଇଲ୍ ବଡ଼ଟା ନି ଧରେ, ମୁଇଁ ସାନ୍ ମୋବାଇଲ୍ ଥି ସନ୍ତୁଷ୍ଟ ଅଛେଁ। ଖାଲି କଲ୍ ଗୁଟେ ଆଇଲେ ଗଲା, ଆଉ କଥା ଖାଲି ହେବାର୍ ଅଛେ, ଆମକୁ କାଣା କରବାର୍ ଅଛେ ଯେ, ଆଉ ମୁଇଁ କେଁ କର୍ମି ବଡ଼୍ ମୋବାଇଲ୍? ଯେନ୍ ମାନେ ବଡ଼୍ ମୋବାଇଲ୍ ଧରସନ୍ ସେମାନେ ଭକୁଆ ଥିସନ୍ ବୋଲିକେ ଏନ୍ତା କହେଲା। ବେଲେ ତାହେଲେ ତଥାପି ବି ନି ମାନଲେ, ଆଉ ତାହାକେ କିନି ବାଧ୍ୟ କରିକରି ଗୁଟେ ବଡ଼୍ ମୋବାଇଲ୍ ଆନିଦେଲେ। ବଡ଼୍ ମୋବାଇଲ୍ ଆନିଦେଲେ ବେଲେ ସେ ତାପରେ ସେ ମୋବାଇଲ୍ରେ କିଛି ଗୁଟେ ଏନ୍ତା ଏନ୍ତା କଲା, ଏନ୍ତା କଲା ଯେ ତାପରେ ଟିକେ ଆଗ୍କେ ଗଲା ସେ ଭୁଆସେନ୍। ବେଲେ ତାପରେ ତାର୍ ମୋବାଇଲ୍ 2 ବରଷ୍ ପରେ ହଜିଗଲା। ହଜିଗଲା ଯେ ତାର୍ ନୂଆଟା ଗୁଟେ ଘିନ୍ ଦିଅ ବଏଲ୍ କରି କହେଲା। ଯେ ତାର୍ ସ୍ୱାମୀ ତାପରେ ବୋଇଲେ ଯେ ନେଇ, ନେଇ, ତୁମେ ତ ଚାଲାକ୍ ଲୋକ୍ ଏ, ଭକୁଆ ମାନେ ସେନୁ ବଡ଼୍ ମୋବାଇଲ୍ ଧରସନ୍, ତୁମେ ତ ଚାଲାକ୍ ଲୋକ୍, ବେଲେ ତମକୁ ସାନ୍ ମୋବାଇଲ୍ ଏକା ଆନିଦେମି ବୋଲିକରି କହିଲେ। ମୋର୍ ତିନ୍ଟା ଚୁଟ୍କିଲା ମୁଇଁ କହିଲି, କେନ୍ତା ଲାଗଲା ଯେ ତ ଶୁଣଲେ। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ। ରହେଲି, ଜୁହାର୍, ଜୟ ମା ସମଲେଇ।